ଟିକେ ଅଟକି ଦଉନ୍ ଦର୍ଶକ ବନ୍ଧୁ, ଟିକେ ଅଟକି ଦଉନ୍, ଟିକେ ଭିଡିଓ ଦେଖିକରି ଯାଉନ୍, ମୁଇଁ କାଣା କହୁଛେଁ ଯେ, ଅଟକି ଦଉନ୍। ଜୁହାର, ନମସ୍କାର ଦର୍ଶକ ବନ୍ଧୁ, ଆପଣମାନକୁ ସ୍ୱାଗତ ଜଣାଉଛେଁ ମୁଇଁ ପ୍ରସାଦ ମହାଦେବ, ପ୍ରସାଦ ସୋସିଆଲ ମିଡିଆକେ। ତ ଦର୍ଶକ ବନ୍ଧୁ, ଟିକେ ଅଟକି ଦଉନ୍, ଭିଡିଓ ଦେଖିକରି ଯାଉନ୍, ସରବାର ତକ୍ ଦେଖୁନ୍, ମୁଇଁ କାଣା କହୁଛେଁ। ତ ଦର୍ଶକ ବନ୍ଧୁ, ମୁଇଁ କହୁଛେଁ ନିଜକେ ନିଜ୍ ମହାଜ୍ଞାନୀ। ମୁଇଁ ହଉଛେଁ ମହାଜ୍ଞାନୀ, ମୋର୍ ଠାନୁ ଆର୍ କିହେ ଦୁନିଆରେ ଜ୍ଞାନୀ ନାଇଁନ, ଆର୍ ମୁଇଁ ହଉଛେଁ ବଡ଼େ ଶିକ୍ଷିତ, ମୁଇଁ ହଉଛେଁ ମହାଜ୍ଞାନୀ। ତ ଦର୍ଶକ ବନ୍ଧୁ, କାଁ ହେଲା ଯେ ଇ କଥା କହୁଛେଁ, ଆପଣମାନେ ଟିକେ ଭଲ୍ ଭାବେ ବୁଝବାର୍ ଲାଗି ଚେଷ୍ଟା କରବେ। ଆର୍ ଯେନ୍ମାନେ ବୁଝି ପାରସନ୍, ଯେନ୍ମାନେ ଜାଣି ପାରସନ୍, ସେ ଆଜ୍ଞାମାନକୁ କିଛି କହେବାର୍ ଲାଗି ନାଇଁ ପଡ଼େ। ତ ଦର୍ଶକ ବନ୍ଧୁ, ଚାଲୁନ୍ ଭିଡିଓରେ ଆଗକେ ବଢ଼ମା ଫଟାଫଟ। ନମସ୍କାର ଦର୍ଶକ ବନ୍ଧୁ, ଆପଣମାନେ ଟିକେ ଧ୍ୟାନ ଦେବେ, ମୋର୍ କଥାକେ ନଜର ପକାବେ। ତ ଦର୍ଶକ ବନ୍ଧୁ, ଆଜିର୍ ସମାଜରେ ଯେନ୍ ପ୍ରକାର ଘଟୁଛେ ଯେ ପ୍ରାୟତଃ ଲୋକ୍ ମୁଇଁ ହଉଛେଁ ମହାଜ୍ଞାନୀ ଆର୍ ମୁଇଁ ହଉଛେଁ ବଡ଼େ ଶିକ୍ଷିତ କହୁଛନ୍। ତ ଦର୍ଶକ ବନ୍ଧୁ, ହେଟା ଗୁଟେ କଥା ଏ କେଁ? ବହୁତ କଥା ଅଛେ, ବାକି ସର୍ଟକଟ ହିସାବେ ଆଜିର୍ ଭିଡିଓରେ କହି ଦଉଛେଁ। ତ ହେଟା ଗୁଟେ କଥା ଏ କେଁ? ଆପଣ ଯଦି ପଢ଼ା ଲିଖାନ୍ ପାଠ ପଢ଼ି ଜାନିଛନ୍, ହେଲେ ଗୁଟେ କପାଟ ବନେଇ ପାରବେ କେଁ? ଗୁଟେ ନଙ୍ଗଲ ବନେଇ ପାରବେ କେଁ? ସବକରର୍ ଦ୍ୱାରା ନଙ୍ଗଲ ହେବା କେଁ? ସବକରର୍ ଦ୍ୱାରା ପାଠ ହେବା କେଁ? ସବେ ଇଟା ଗଢ଼ି ପାରବେ କେଁ? ସବେ ବିଲ୍ଡିଂ ବନେଇ ପାରବେ କେଁ? ସବକରର୍ ଦ୍ୱାରାରେ ସବୁ କାମ ହେବା କେଁ? ନାଇଁ ହୁଏ। ତ କେନ୍ତା କରି ସେ ମହାଜ୍ଞାନୀ ହେଲା ଆର୍ ନିଜକେ ନିଜ୍ ବଢ଼େ ପଣ୍ଡିତ, ବଢ଼େ ଜ୍ଞାନୀ ସେ ଭାବଲା? ତୁମେ, ସରି, ଆପଣମାନେ ଦେଖୁଥିବେ ବନ୍ଧୁଗଣ, ଯେ ତୁଇ ଗୁଟେ କିଏ ହୋ, ମୋର୍ନୁ ବେଶୀ ଜାନବାରି ହେବୁ, ତୁଇ କିଏ ହୋ, ଏନ୍ତା ୱାର୍ଡ ମାନେ ଲଗାସନ୍, ବହୁତ କଥା ମାନେ କହେସନ୍। ତ ଦର୍ଶକ ବନ୍ଧୁ, ଆହାଦେର୍ ଯେନ୍ କବି ଅଛନ୍, ଯେ ଖରାପ ଲଗେ ସିଓର ଚିଆବା, ଯେ ସଚ୍ଚୋଟ କବି ଭଲ୍ ଏ ତାହାକେ ନି ଚିଏ। ତ ଭୀମ ଭୋଇ, ଜଗନ୍ନାଥ ଦାସ, ବିଭିନ୍ନ ଅନେକ ନାଁର କବି ଆମର୍ ଓଡ଼ିଶାରେ ଅଛନ୍ କି ଆମର୍ ଦେଶରେ କି ପୃଥିବୀରେ ଅଛନ୍। ବିଶେଷ କରି ଭୀମ ଭୋଇଙ୍କର କଥା କହେମି, ଭୀମ ଭୋଇଙ୍କର ସ୍ତୁତି ଚିନ୍ତାମଣି ପଢ଼ବେ, ତାକର୍ କାବ୍ୟ କବିତା ପଢ଼ବେ, ଯେ ଭୀମ ଭୋଇ ସେନ କାଣା ଲେଖିଥିସନ୍ ଲାଷ୍ଟରେ, ଯେତେବେଲେ ଗୁଟେ ଅଧ୍ୟାୟ ସରସି ଆଉ ଶେଷେ କାଣା ଲେଖିଥିସନ୍, କହେ ମୂର୍ଖ ହୀନ କନ୍ଧ ବୋଲିକରି ଲେଖସନ୍। ଯେ ସେ ଭୀମ ଭୋଇ ଏଡ଼େ ବଡ଼ କବି, ସନ୍ଥ କବି ଭୀମ ଭୋଇ, ମୋ ଜୀବନ ପଛେ ନର୍କେ ପଡ଼ିଥାଉ, ଜଗତ ଉଦ୍ଧାର ହେଉ, ଇ କଥାଟା ସାରା ପୃଥିବୀରେ ଲିପିବଦ୍ଧ ହେଇକରି ଅଛେ। ତ ସେଡ଼େ ବଡ଼ ସେ ମହାପୁରୁଷ ସେ ନିଜକେ ହୀନ କେନ୍ତା କହେଲେ? କହେ ହୀନ ମୂର୍ଖ ହୀନ କନ୍ଧ ବୋଲିକରି ପ୍ରତ୍ୟେକ ଲେଖାର ତଲେ ତଲେ ଲେଖି ଦେଇଛନ୍। କାଁ ହେଲା ଯେ ସେ ସେନ୍ତା କହେଲେ? ଦର୍ଶକ ବନ୍ଧୁ, ଇହାଦେର୍ କବି ମାନେ ମଞ୍ଚ ଉପରେ ଯାଇକରି ତାଲି ମାରବେ ଆଉ ଅନଲାଇନ ସାର୍ଟିଫିକେଟ ଲାଗି ପାଗଲ ହେବେ ଆର୍ ଫୁଲମାଲା ଆର୍ ଗାମଛା ଖଣେ ଲାଗି ପାଗଲ ହେବେ। ଇମାନେ ପରେ କବି ଆନ୍। କିନ୍ତୁ ସେ ନିଜର ଜୀବନକେ ମୋ ଜୀବନ ପଛେ ନର୍କେ ପଡ଼ିଥାଉ, ଜଗତ ଉଦ୍ଧାର ହେଉ କହେଲେ, ନିଜକେ ହୀନ ସେ କେନ୍ତା ଭାବୁଥିଲେ ଏଡ଼େ ବଡ଼ ମହାପୁରୁଷ। ତ ଆଜିର୍ କବି ମାନେ ଦର୍ଶକ ବନ୍ଧୁ, ଅନଲାଇନ ସାର୍ଟିଫିକେଟ, ପଇସା ଦେଇକରି ସାର୍ଟିଫିକେଟ ଆନୁଛନ୍, ଆର୍ ପଇସା ଦେଇକରି ଫୁଲମାଲା ଆର୍ ଗାମଛା ଖଣ୍ଡେ ଉଲେଇ ହଉଛନ୍। ଇଟା ପରେ କବି। ଇମାନେ ହଉଛନ୍ ପରେ କବି, ଇମାନେ ହଉଛନ୍ ଶିକ୍ଷିତ। ତ ଦର୍ଶକ ବନ୍ଧୁ, ମୋର୍ କହେବାର୍ କଥା ଇଟା ଯେ ଆଜିର୍ ଲୋକ୍, ଆଜିର ମଣିଷ ସମାଜ କହୁଛେ ଯେ ମୋର୍ ଠାନୁ ଶିକ୍ଷିତ ଆରୁ କିହେ ନାଇଁନ, ମୁଇଁ ସବକରନୁ ବଢ଼େ ଜ୍ଞାନୀ ଏ, ମୁଇଁ ବଢ଼େ ଶିକ୍ଷିତ ଏ। ତ ଦର୍ଶକ ବନ୍ଧୁ, ଆପଣମାନେ ମୋର୍ କଥାକେ ଟିକେ ଧ୍ୟାନ ଦେବେ ଯେ ଆଜିର୍ ଦୁନିଆରେ ଶିକ୍ଷିତ ସଂଖ୍ୟା, ଜ୍ଞାନୀ ସଂଖ୍ୟା ବହୁତ ମାତ୍ରାରେ କମି ଯାଉଛେ। ମୋର୍ ଜାନବାର୍ ଥି ଦର୍ଶକ ବନ୍ଧୁ, ଏତ୍କି ଗାଡ଼ି ମଟର ନି ଥାଇ। ଇ ମୋବାଇଲ ଏଭର କଥା ଏ, ମୋବାଇଲ, ଇ ଗାଡ଼ି ମଟର, ଇ ସବୁ ଇଣ୍ଟରନେଟ, ହଁ ତ ଥାଇପାରେ, ଅନେକ ଦିନୁ ଥାଇପାରେ, କିନ୍ତୁ ଆମର୍ ଗ୍ରାମାଞ୍ଚଳରେ ତ ନି ଥାଇ। ଆମେ ଭଲସେ ମୋଟର ସାଇକେଲ ଗୁଟେ ଦେଖବାର୍ ଲାଗି ନି ପାଉଥେଁ, ମୁଇଁ ଛୋଟ୍ଟେ ଥିଲି ଯେ। ତ ଏଭେ ଏଭେ ଡେଭଲପମେଣ୍ଟ ହଉଛେ, ସବୁ ଜିନିଷ୍ର ପ୍ରସାର ପ୍ରଚାର ହଉଛେ, ଠିକ୍ ହେ, ବହୁତ କିଛି ଡେଭଲପ ହଉଛେ, ଭଲ୍ ହେ। କିନ୍ତୁ ଆଜିର୍ ଯେନ୍ ରାସାୟନିକ ଖିଆ ମଣିଷ, ଯେନ୍ କେମିକାଲ ଖିଆ ମଣିଷର ପାଖେ ଜ୍ଞାନ ନାଇଁନ। ଇଟା ନିରାଟ ସତ୍ କଥା କହୁଛେଁ। ମୋର୍ କଥା ଅନେକ ଲୋକକେ ବାଧବା। କାଁ ହେଲା ଯେ ମୁଇଁ ତ ନିଜକେ ଜ୍ଞାନୀ ବୋଲି ନି କହେବାର୍, ମୁଇଁ ବି ଗୁଟେ ହୀନ ଏ, ମୁଇଁ ବି ପ୍ରସାଦ ମହାଦେବ ଗୁଟେ ବହୁତ ମୂର୍ଖ ପିଲାଟେ ଏ। ତ ଦର୍ଶକ ବନ୍ଧୁ, ଆଜିର୍ ଲୋକ୍ କାଣା କହୁଛନ୍, ନିଜକେ ନିଜ୍ ମହାଜ୍ଞାନୀ। ଆପଣମାନେ ଦେଖୁଥିବେ, ଗାଁ ଗାଁରେ, ଘରେ ଘରେ, ପୁରେ ପୁରେ ଦେଖୁଥିବେ ଯେ ପ୍ରତ୍ୟେକ କ୍ଷେତ୍ରରେ ମଣିଷ ନିଜକେ ନିଜ୍ ମହାଜ୍ଞାନୀ ଭାବୁଛେ। ଇଟା ଡେଭଲପ ହଉଛେ ଦୁନିଆର। ଆଉ ଅତୀତରେ ଲେଖି ଯାଇଛନ୍ ମହାପୁରୁଷ ମାନେ, ସେମାନେ କାଣା ନିଜକେ ଭାବିଛନ୍? ୟାର ଇହାଦେର କବି ମାନେ କାଣା ଭାବୁଛନ୍? ଇ କବି ମାନକେ ଲଜ୍ଜା ଲାଗୁଛେ କି ନି? ଇମାନକେ ସରମ ଲାଗୁଛେ କି ନି କହୁଛେଁ ମୁଇଁ। ଏ ବିଶର୍ମିଆ ମାନକେ ଅନଲାଇନ ସାର୍ଟିଫିକେଟ ଆନୁଛନ୍, ପଏସା ଦେଇକରି ଫୁଲମାଲା ଉଲେଇ ହଉଛନ୍, ଆଉ ବଡ଼ ବଡ଼ ପ୍ରୋଗ୍ରାମ କରୁଛନ୍ ଦେଖେଇ ହେବାର୍ ଲାଗି। ତମେ କାଣା ଭାରତ ରତ୍ନ ପାଇଗଲ ଭେଲ୍ ବୋ? ହଏ ବୋ, ଦେଖେଇ ହେଲା କବି ମାନେ, ଦେଖେଇ ହେଲା ମହାଜ୍ଞାନୀ ମାନେ। କେଡ଼େ କେଡ଼େ ଲୋକ୍ ଗଲେନ ହଟି, ଚଟିଆ ଆଉଛୁ ପେନ୍ କଟି। ଯଦି ପେନ୍ କଟୁଛୁ, ନିୟମରେ କଟ୍। ପ୍ରକୃତିକେ ମାନ, ପ୍ରକୃତିକେ ମାନ, ପାଣି, ପବନ, ଜଙ୍ଗଲ, ଜମିକେ ମାନ। ମଣିଷକେ ଭଲ ପାଇବାର ଦେ, ହିଂସା ଅହଙ୍କାର ଛାଡ଼। ସମସ୍ତଙ୍କର ସାଙ୍ଗେ କେନ୍ତା କରି ମିଲିମିଶି କରି ରହେବୁ, ତାର ପ୍ରତି ଚିନ୍ତା କର। ଆର୍ ତୁଇ କହୁଛୁ ମୁଇଁ ମହାଜ୍ଞାନୀ, ତୁଇ କହୁଛୁ ମୁଇଁ ସବକରନ ଜ୍ଞାନୀ। ବାଃ, ଆଜିର ସମାଜ, ଏ ରାସାୟନିକ ଖିଆ ମଣିଷ, ଏ କେମିକାଲ ଖିଆ ମଣିଷ କେତେ ତଲକେ ଖସି ଖସି କରି ଯାଉଛେ। ତ ଦର୍ଶକ ବନ୍ଧୁ, ମୁଇଁ ଆପଣମାନକେ କାଣା କହେମି, ଯେନ୍ମାନେ ବୁଦ୍ଧିଜୀବୀ, ଯାହାର ଦେହରେ ହୃଦୟ ଜ୍ଞାନ ଅଛେ, ସେହି ମଣିଷମାନେ ମୋର୍ କଥାକେ ବୁଝି ପାରବେ। ତ ଦର୍ଶକ ବନ୍ଧୁ, ଆପଣମାନକୁ ପଏସା ଦେବାର୍ ନି ଲାଗବାର୍ ଇ ଚ୍ୟାନେଲକେ। ଆମର ସମ୍ବଲପୁରୀ ଭାଷାରେ କୁହାଯାଉଛେ, ସମ୍ବଲପୁର ଭାଷାରେ ବି ବହୁତ ଲୋକ୍ ଅଛୁଁ। ତ ଆପଣମାନେ ମୁଇଁ କାଣା କହୁଛେଁ, ପ୍ରତ୍ୟେକ ଦିନ କିମ୍ବା ଯେତେବେଲେ ପାରମି କେନ୍ ନୂଆ ଅପଡେଟ୍ ଟେ କହେମି, ବହୁତ ସମାଜ ଲାଗି ଭଲ୍ କଥା କହେମି। ସେଥିର୍ ଲାଗି ଯେନ୍ ମାନେ ସବସ୍କ୍ରାଇବ୍ ନି କରି, ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍ ଆଉ ଲାଇକ୍ କମେଣ୍ଟ କରବାରଟା ନି ଭୁଲୁନ୍। ଲାଇକ୍ କରବାରଟା ସମିଆ ନି ଲାଗବାର୍, କମେଣ୍ଟ ଟିକେ ସମିଆ ଲାଗିପାରେ, କିନ୍ତୁ ଲାଇକ୍ କରବାରଟା ସମିଆ ନି ମିଲବାର୍, ଯଦ୍ୱାରା କି ଏନ୍ତା ସୁନ୍ଦର ସୁନ୍ଦର କଥାବାର୍ତ୍ତା ନେଇକରି ଆପଣମାନଙ୍କର ସାମ୍ନାରେ ମୁଇଁ ଆନିକରି ଉପସ୍ଥାପନା କରମି ମୁଇଁ ପ୍ରସାଦ ମହାଦେବ। ଯାହା ବି ହଉ, ମତେ ଯେତେ ଲୋକ୍ ବି ଦେଖୁଛନ୍ ସୋସିଆଲ ମିଡିଆ ମାଧ୍ୟମରେ, ଅନେକ ଭାଇ ଓ ଭଉଣୀମାନେ ବହୁତ ସୁନ୍ଦର କମେଣ୍ଟ କରୁଛନ୍। ପ୍ରସାଦ ସୋସିଆଲ ମିଡିଆ ମାଧ୍ୟମରେ, ୟୁଟ୍ୟୁବ ଚ୍ୟାନେଲ ମାଧ୍ୟମରେ ବହୁତ କିଛି ସୁନ୍ଦର କଥା କହିକରି ମତେ ଉତ୍ସାହିତ କରୁଛନ୍, ଯଦ୍ୱାରା କି ମତେ ଭିଡିଓ ବନାବାର୍ ଲାଗି ଖୁସି ଲାଗୁଛେ। ଆପଣମାନଙ୍କର ଘର ସଂସାର ମଙ୍ଗଳ ଚିନ୍ତା କରମି, ଆପଣମାନଙ୍କର ଭବିଷ୍ୟତର ମଙ୍ଗଳ ଚିନ୍ତା କରିପାରମି। କିଛି ଦେଇ ନି ପାରଲେ ବି ଦର୍ଶକ ବନ୍ଧୁ, ଆପଣମାନେ ମୋର୍ ଇ ଚ୍ୟାନେଲକେ ମ୍ୟାକ୍ସିମମ୍ ଲାଖେ ଭ୍ୟୁ, ଲାଖ ଲାଖ ଲାଇକ୍ ଆସିଗଲେ ମୋର୍ ଲାଗି ବହୁତ ବଡ଼ ଜିନିଷ୍ ଏ। ମୁଇଁ ଅତକା ପଏସା ନେଇକରି କାଁ କରମି? ମୋର୍ ପେଟ୍ ଚଲଲେ ଗଲା, ମୋର୍ ଦୁଇଟା ଛୁଆ ଚଲିଗଲେ ଗଲା, ମୋର୍ ପରିବାର ଚଲିଗଲେ ଗଲା। ମୁଇଁ ସମ୍ପତ୍ତିକେ ନେଇକରି ସ୍ୱର୍ଗକେ ନି ଯାଏଁ ଦର୍ଶକ ବନ୍ଧୁ। ମୁଇଁ ବଞ୍ଚିଥିବାର ତକ୍ ଆପଣମାନକେ କେନ୍ତା ଭଲ୍ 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 କେନ୍ତା କଥା କହିପାରମି, ସେଥିର୍ ଲାଗି ଆପଣମାନେ ମତେ ଶକ୍ତି ଦଉନ୍, ଚ୍ୟାନେଲକେ ଆଗକେ ନଉନ୍, ଲାଇକ୍ ସବସ୍କ୍ରାଇବ୍ କରିକରି, ଭଲ୍ ସୁନ୍ଦର କମେଣ୍ଟ କରିକରି, କେନ୍ତା କରି ଅତି କମରେ ଲାଖ ଲାଖ ଭ୍ୟୁ ଆଏବା ଇ ଚ୍ୟାନେଲରେ, ଲକ୍ଷ ଲକ୍ଷ ଲୋକ୍ ଦେଖବେ, ସେତାର ପ୍ରତି ଆପଣମାନେ ନଜର ରଖୁନ୍। ଆଉ ମୁଇଁ ଆପଣମାନକେ ହାତ ଯୋଡ଼ି କରି ଅନୁରୋଧ କରୁଛେଁ, ନମସ୍କାର କରୁଛେଁ ଦର୍ଶକ ବନ୍ଧୁ। ତ ଇଟା ମୋର୍ କହବାର୍ ଥିଲା ଯେ ଆଜିକାଲିର୍ ଜ୍ଞାନୀ, ଆଜିକାଲିର୍ ଶିକ୍ଷିତ କହୁଛନ୍, ମୁଇଁ ସବକରନୁ ଜ୍ଞାନୀ, ସବକରନୁ ଶିକ୍ଷିତ। ଇଟା ଆଏ କାଏଁ ଦର୍ଶକ ବନ୍ଧୁ, ଆପଣମାନେ ବିଚାର କରୁନ୍। ଅନେକ କବିମାନଙ୍କର କାବ୍ୟ କବିତା ପଢୁନ୍, ତାପରେ ଜାଣି ପାରବେ ଯେ ପ୍ରକୃତରେ କବି କିଏ, ପ୍ରକୃତରେ ଜ୍ଞାନୀ କିଆନ୍, ପ୍ରକୃତରେ ମଣିଷ କିଆନ୍, ସେ କଥା ଆପଣମାନେ ଧ୍ୟାନ ଦେବେ ଦର୍ଶକ ବନ୍ଧୁ। ଆଜିର ମଣିଷ ପୁରା କୁକୁର ଭଲିଆ ହେଇଯାଉଛେ। କୁକୁରର ତ ଟିକେ ଆଧେ ହେଲେ ବୁଦ୍ଧି ଅଛେ, ହେଲେ ମଣିଷ କୁକୁରନୁ ବି ହିନମାନ କାମ କରୁଛେ। ଆପଣମାନେ ଦେଖୁଥିବେ ସୋସିଆଲ ମିଡିଆ ମାଧ୍ୟମରେ ହଉ କି ଯାଁ ମାଧ୍ୟମରେ ହଉ କି ଘରେ ଘରେ, ପୁରେ ପୁରେ, ଗାଁ ଗାଁରେ, ସହର ସହରରେ ଲୋକ୍ କୁକୁର ଠାନୁ ବି ହିନମନିଆ ହେଇଗଲେନ ଦର୍ଶକ ବନ୍ଧୁ। କୁକୁରର ଇଜ୍ଜତ ଅଛେ, ହେଲେ ମଣିଷର ଇଜ୍ଜତ ନାଇଁନ। କିନ୍ତୁ ଇ କଥାଟା ସବୁ ମଣିଷମାନଙ୍କର ଲାଗି ନାଇଁ ସେ, ଯେନ୍ମାନେ ପଶୁ ତୁଲ୍ୟ ମଣିଷମାନଙ୍କର ଲାଗି ଇ କଥାଟା ମୁଇଁ କହିଦେଲି ଦର୍ଶକ ବନ୍ଧୁ। କୌଣସି ପ୍ରକାର ଯଦି ମୋର୍ କଥା ଭୁଲ ହେଇଥାଇପାରେ କିମ୍ବା ଆପଣମାନଙ୍କୁ ଖରାପ ଲାଗିଥାଇପାରେ, ସେଥିର୍ ଲାଗି ମୁଇଁ ଆପଣମାନଙ୍କୁ କ୍ଷମା ମାଗୁଛେଁ। ତ ଆଜିର ଭିଡିଓଟା ଥିଲା ମୁଇଁ ମହାଜ୍ଞାନୀ, ଆଉ ଇନ ଧୁକା ବି ମାରୁଛେ, ପବନ ଆସୁଛେ, ସେଥିର୍ ଲାଗି ଭିଡିଓ ବନ୍ଦ କରୁଛେଁ। ଆଉ ଗୁଟେ ଆଏବା ନୂଆ ଭିଡିଓ ତକ ରହୁଛେଁ ଦର୍ଶକ ବନ୍ଧୁ, ଜୁହାର।